ଏ ଭାଇ, ତମେ କେନ୍ ଗାଁର ହୋ? ତମେ ପୁରା ଆକ୍ଚୁଆଲି ଭିଡ଼ିଓ ବହୁତ, ପୁରା ବହୁତ ବଢ଼ିଆ, ପୁରା ତମର ଭିଡ଼ିଓ ପୁରା ବହୁତ ପୁରା ମାନେ କି ଭାଇରାଲ ହେଇଗଲାନ ଆର୍ ପୁରା ସବୁ ଲୋକ୍ ପୁରା ଜାନଲେନ, ପୁରା ଇ ସାଉଥ ଆଫ୍ରିକା, ପାକିସ୍ତାନ, ଶ୍ରୀଲଙ୍କା, ପୁରା ସବୁ ପୁରା ଜାନଲେନ। ଆକ୍ଚୁଆଲି ତମେ କେନ୍ ଗାଁର, ତମର ଘର ଦୁଆର କେନ୍ତା ଆର୍ ତମେ ବୋଲେ କେନ୍ ଗାଁର ତମେ ଆକ୍ଚୁଆଲି କୁହ ତ ଟିକେ। ଆମ ଗାଁ ଅଛେ ଚିତାଲୋଲ, ବର୍ଷା ପାଣିକେ ଡୁବି ଯାଉଛେ। ଏ ବର୍ଷା, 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 ଚାଲିଲା ବର୍ଷା, ହଗଲା ବର୍ଷା, ମୁତଲା ବର୍ଷା, ସଲା ବର୍ଷା, ସବୁବେଳେ ବର୍ଷା ପଡ଼ିକି ଆମ ଗାଁ ବର୍ବାଦ ହେଲାନା। ହଁ ଭାଇ, ଯେ ତମେ ଯେନ୍ ଗୀତଟା ତମେ ଯେନ୍ ଭାଇରାଲ ହେଲ ଯେ, ତମେ ଯେନ୍ ଗୀତଟା ତମେ ଗାଇଲ ଯେ ପୁରା ଆକ୍ଚୁଆଲି ତମର ଗୀତ ପୁରା ଆକ୍ଚୁଆଲି ହେଟା ଫେମସ୍ ଥିଲା ଯେ, ହେ ଗୀତ ଟିକେ ଗାଇ ପାରବ କି? ଆମର ଯେନ୍ ଦର୍ଶକ ମାନେ ଯେନ୍ ବସିଛନ୍ ଯେ ସେମାନେ ଟିକେ ଅନୁରୋଧ ଶୁନବା ଲାଗି। ସିଓର, ସିଓର, ସିଓର। ଟିକେ ଦୂରେ ହୁଅ, ଟିକେ ହାୱା। ବୋଲେ ଆମେ ଟିକେ ଏଇଟା ସେ ଶ୍ରୀକ୍ଷେତ୍ର ଲାଇଭ୍ ଏଇଛୁନ୍ ପୁରୀରୁ କିନି। ହଁ, ପଚରଛୁନ୍। ସିଓର, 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 ୟା, ସିଓର। ଶୁନ୍, ତୋର୍ କଥା ମୋ ମନକେ ଗଲା, ମୋ ଦିଲକେ ଟଚ୍ କଲା, ନନିଟି ଛତିଶ ଗୁଲି ହେଲେ ମୁଇଁ ତ ଉଡ଼େ ବିଲା। ତୁଇ ଧାଙ୍ଗରି ମୁଇଁ ଧଙ୍ଗରା, ନାଇଁ ବୁଲତା ପରା ପରା, ସତେ ଶୁନେ ନାଇଁ ଦେଖିଲେ ଲାଗ୍ସି ମତେ ନୁରା ଖୁଜା। ଶୁନ୍ ତ ଜରା, ଖାଇବୁ ଖରା, ଶୁନ୍ ତ ଜିଆଦା, ଖାଇବୁ ଖରା। ବହୁତ ବଢ଼ିଆ, ବହୁତ ପୁରା ବହୁତ ଭଲ୍ ଗାଇଲ, ପୁରା ବହୁତ ଭଲ୍, ପୁରା ବହୁତ ପୁରା ବଢ଼ିଆ ଗାଇଲ। ଠିକ୍ ଅଛେ, ଆପଣ ଏନ୍ତା ହେଲେ।